ମୋର୍ ନାଁ ପଦ୍ମା ମାଝୀ। ଗାଁର ନାଁ ହଉଛେ ଭିତରଡଡ଼ା, ପଞ୍ଚାୟତ ହଉଛେ ଭେନଗାଁ। ପଞ୍ଚାୟତ କେତେ ଦୂର ସୀମା? 7 କିଲୋମିଟର। ଯେନ୍ ଚୁଆଁର ପାଣି ଖାଉଛ ଯେ, ଆପଣଙ୍କୁ ଅସୁବିଧା ହଉଛି କି ନାଇଁ? ଅସୁବିଧା କି ଅସୁବିଧାର କଥା କହୁଛ ଆଜ୍ଞା, ଘାଟି ଚଗେଇ ଚଗେଇ କରି କେନ୍ତି କରି ନଉଛୁ। ଖରା ମାସ ହେଲେ ସେ ପାଣି ଶୁଖି ଯାଉଛେ, ଅଷାଢ଼ ମାସ ଆଇଲେ ସେ ପାଣି କାଦ ପାଣି ସମୁଛେ, ସେଟା କେନ୍ କେନ୍ତି ହଉ ବୋଲି ପିଉଛୁ ନେ। ଯେ ପାଣି ବିଷୟ ନେ ସରପଞ୍ଚ କି ଜଣେଇଥିଲେ କି ନାଇଁ? ଜଣେଇଥିଲୁ ନେ, ହେଲେ ସେମାନେ କହିଲେ ହଁ କାଲି କହି ଦଉଛନ୍, ଆରୁ କଥା ଶୁଣବାର୍ ନାଇଁ। ବିଡିଓ କେ କହିଥିଲୁ, ବିଡିଓ ବି କେନେ। ସରପଞ୍ଚ କେ କହିଥିଲୁ। ସରପଞ୍ଚ ବି ନାଇଁ। ଇ ପାଣି ଖାଇବା ଦ୍ୱାରା ଆପଣଙ୍କୁ ଅସୁବିଧା ହଉଛି କି ନାଇଁ? ଅସୁବିଧା ହଉଛେ ତ ଆଜ୍ଞା, ଆର୍ କାଇଁ ସେ କରବୁ ତ, ଅସୁବିଧା ହେଲେ କି ନ ହେଲେ ବି ତ ଖାଇବାକେ ପଡ଼ବ ନେ ଆର୍। ଅଷାଢ଼ ମାସ ଆଇଲେ ତ କାଦ ପାଣି ବି ଡୁମି କରି ନେଉଛୁ, ପିଉଛୁ। ଆରି ଘାଟି ଉତରିବାକେ ବି, ଚଗବାକେ ବି ଅସୁବିଧା ନେ ଚଗୁଛୁ, ଅସୁବିଧା ନେ ଉତରୁଛୁ। ରାସ୍ତା ନାଇଁ ନା ଇଆଡ଼କେ? ରାସ୍ତା ନାଇଁ, ଘାଟ ନାଇଁ। ଅଷାଢ଼ ମାସ ତ ଇନେ ଆସବାର୍ ଲାଗି ଟିକେ ଅସୁବିଧା ହଉଥିବା ଏକା। ଅସୁବିଧା ହଉଛେ ତ। ଉତରିବାକେ ଅସୁବିଧା, ଚଗବାକେ ଅସୁବିଧା। ଇଆଡ଼େ ଆସବା ନଲକୁଆଁକେ ବୋରିଂ କେ ତ ସେଆଡ଼େ ଗିଛି ଖାଉଛନ୍। ଏ ଡଡ଼ାଲ ନା, ଡଡ଼ାଲ ନେ ତ ନେଇ କର, ସେମାନେ ଭିତର ଡଡ଼ାଲ କେନ୍ତା ବୋଲି କହିଲେ, ଇଟା ତ ଡଡ଼େଲ, ଆର୍ କେତେଟା ଡଡ଼େଲ ଅଛେ ତା, ଗୁଟେ ଡଡ଼େଲ ନେ ବୋଲିକିନା ସେମାନେ ହେନେ ଅଟକଉଛନ୍। ଆରୁ ନଲକୁଆଁ ମାନେ ହେନେ ନଉଛନ୍।